Welcome to Chhaya Skill YouTube channel. ଆଜ୍ ଆପଣମାନକୁ ଗୁଟେ ନୂଆ ପ୍ରକାରର ରେସିପି ଆମେ ନେଇକରି ଆଉଛୁଁ, ଯେନ୍ଟା ଜାନୁଥିବେ ଛତି ପୁରଗା। ଛତି ପୁରଗା ସ୍ପେସିଆଲି, ଛତି ପୁରଗାରେ ବେଶୀ ଆଇଟମ୍ ଦରକାର ନାଇଁ ପଡ଼େ। ଆପଣମାନେ ଛତି ନେଇଯିବେ ବା ମସରୁମ୍ ନେଇଯିବେ, ଆଉ ମସରୁମ୍କେ ଭଲସେ ତାର୍ ମାନେ କାଣା କରବେ, ମାନେ ଛୋଟ ଛୋଟ ପିସ୍ କରି କରି କାଟି ନେବେ। ତାର୍ ସାଙ୍ଗେ ସାଙ୍ଗେ ଦୁଇଥର ଭଲସେ ୱାଶ୍ କରିନେବେ, ମାନେ ଧୁଇ ନେବେ। କାରଣ କାଁ କରି ଇତି ବହୁତ ବାଏଲ୍ ଧୁଏଲ୍ ବା କିଡ଼ା ବଗରା ଲାଗିଥିବେ, ଯେନ୍ଟା କି ଇ ସବୁକେ ତାର୍ ମାନେ କାଣା କରବେ, ଦୁଇଥର ଯଦି ଆମେ ଭଲସେ ଧୁଇ ନେମା ବେଲେ ସବୁ ମଇଲା, ଧୁଏଲ୍, ବାଏଲ୍, କିଡ଼ା ସବୁ ପଲେଇ ଯିବା। ଆପଣମାନେ ଦେଖିପାରୁଛନ୍, ଆମେ ଏଇଟା ଥରେ ଧୁଇ ସାରିଲୁନ, ଆଉ ଥରେ ଇହାନି କାଣା କର୍ମା, ଏଟାକେ ଭଲସେ ଆମେ ଧୁଇ ନେମା। ତ ଏଇଟା ଦେଖିପାରିଲେ, ଆମେ ଦୁଇଥର ଧୁଇ ନେଲା, ଯେନ୍ଟା କି ପୁରା ସଫା ହେଇଗଲା। ଆର୍ ଇହାନି ଆମେ ଆମର୍ ଛତି ପୁରଗା ବନାବାର୍ ଲାଗି ମଜା ଆସ୍ବା। ତ ଆପଣମାନେ ଜାନୁଛନ୍, ଛତି ପୁରଗାର୍ ଲାଗି ବେଶୀ କିଛି ଆଇଟମ୍ ଦରକାର ନାଇଁ ପଡ଼େ। ପିଆଜ, କଞ୍ଚା ମିର୍ଚା ଆର୍ ଛତି ଦରକାର ହେ। ତ ଆପଣମାନେ ଇଟାକେ ଯେତେବେଲେ ବି ବନାବେ, ଆପଣମାନେ କାଣା କରବେ ନ, ଛତିକେ ଟିକେ ମିଡିୟମ୍ ସାଇଜରେ କାଟି ନେବେ। ତାର୍ ସାଙ୍ଗେ ସାଙ୍ଗେ ପିଆଜକେ ଲମ୍ବା ଲମ୍ବା କରି କରି, ପତଲା ପତଲା କରି କାଟି ନେବେ। ଦୁଇରୁ ତିନିଟା ପିଆଜ ନେଇକରି ଚଲବା। ଆଉ ଯଦି ବିନା ପିଆଜ ଦେଇକରି ବି ଜଣେ କରିପାରବା। ତାର୍ ସାଙ୍ଗେ ସାଙ୍ଗେ ଦେଖୁଛନ୍, ଆମେ ଲୁଣ ବା ନମକ ମିଶେଇ ନେଲା। ତାର୍ ସାଙ୍ଗେ ସାଙ୍ଗେ ହଳଦୀ ଗୁଣ୍ଡ ଆମେ 1 ଚାମଚ ଦେଇନେଲା। ତାର୍ ସାଙ୍ଗେ ସାଙ୍ଗେ ସୁରସୋ ତେଲକେ ଆମେ 2 ଚାମଚ ଦେଇନେମା, ଯେନ୍ଟା କି ସୁରସୋ ତେଲ ହିଁ ଆପଣମାନେ ଦେବେ, ଯେନ୍ଟା କି ସୁରସୋ ତେଲ ଦେଲେ ଇତାର ପୁରଗାଟା ବଢ଼ିଆ ଟେଷ୍ଟ ଆଏସି। ତ ଆପଣମାନେ ଇ ସବୁକେ ଭଲସେ ତାର୍ ମାନେ ପୁରା ମିକ୍ସ କରିନେବେ। ଆର୍ ମିକ୍ସ କରି ସାରଲା ପରେ ଆପଣମାନେ କାଣା କରବେ, କେଲାର ପତ୍ତା ମାନେ କଦେଲ ପତରକେ ଆପଣମାନେ ପ୍ରିଫର କରବେ, ଯେନ୍ଟା କି କଦେଲ ପତରରେ ଭଲସେ ତାର୍ ମାନେ ଆମେ ପ୍ୟାକିଂ କରି କରି ତାକେ ପୁରଗାବାର୍ ଲାଗି ଆମେ ସୁବିଧା କରିପାରସୁଁ। ସେଥିର୍ଲାଗି ଆମେ କଦେଲ ପତରକେ ଆମେ ପ୍ରିଫର କରିଛୁଁ। କଦେଲ ପତରକେ ବି ଆପଣମାନେ କାଣା କରବେ, ଭଲସେ ଧୁଇ ନେବେ। ଆର୍ ଧୁଇ କରି ଆପଣମାନେ ଦେଖୁଛନ୍, ତିନିଟା କଦେଲ ପତର ନେଇଯିବେ। ତିନିଟା କଦେଲ ପତର ନେଇକରି ଆଗରୁ ଯେନ୍ ଆମେ ବନେଇଥିଲା ଛତିକେ ମିକ୍ସ କରି କରି, ସେ ସବୁକେ ଇଥି ଆମେ ପକେଇ ନେମା। ପକେଇ କରି ଇଟା କାଣା କର୍ମା, ଆମେ ଗୁଟେ ଇଟା ପୁରଗିବା ଭଲିଆ ଆମେ କାଣା କର୍ମା, ଇଟାକେ ସବୁ ଆଣେ ଖାପି ନେମା। ଇଟା ଦେଖିପାରୁଛନ୍, ଆମେ ଚାରିଆଡ଼କେ ଇତାର ବନ୍ଦ କରିନେଲା। ବନ୍ଦ କରି କରି କାଣା କର୍ମା, ଇଟାକେ ତାର୍ ମାନେ ସୂତାତି ଆପଣମାନେ କାଣା କରବେ, ସୂତାତି ପୁରା ଚାରିଆଡ଼କେ ତାର୍ ମାନେ ପୁରା ବାନ୍ଧି ନେବେ, ଯେନ୍ଟା କି ତାର୍ ମାନେ ନାଇଁ ଖୁଲେ ଆର୍ ଭଲସେ ତାର୍ ମାନେ ସିଝି ଯିବା। ଆମେ ଆକ୍ଚୁଆଲି ପୁରଗିବାର୍ ଲାଗି ଇଟା କରୁଛୁଁ ବେଲେ କଢ଼େଇ ଖାଲି, ଖାଲି କଢ଼େଇ ନେବେ, ପାଏନ୍ ପୁନା ବିଲକୁଲ କିଛି ନାଇଁ ଦେବେ। କଢ଼େଇରେ ଆପଣମାନେ କାଣା କରବେ, 5ରୁ 10 ମିନିଟ୍ ତକ୍ ଏନ୍ତା ପହେଲା ରଖିନେବେ, ମିନିମମ୍ 5 ମିନିଟ୍ ରଖିବେ। ଆପଣମାନେ ଦେଖିପାରୁଛନ୍, ଆମେ 5 ମିନିଟ୍ ହେଇସାରଲାନ। 5 ମିନିଟ୍ ହେଇସାରଲା ପରେ ଇଟା ଅଧା ସିଝି ଗଲାନ। ତ ଆମେ ଇଟାକେ କାଣା କର୍ମା, ଉଲ୍ଟେଇ ନେମା। ଆମେ ଗୁଟେ ସାଇଡ୍ରେ ପହେଲା କରିଥିଲା, ଇହାନି ଇଟାକେ ଉଲ୍ଟେଇ କରି ଆମେ ଆଉ ଥରେ ମାନେ 3ରୁ 5 ମିନିଟ୍ ଭିତରେ ଆମେ ଫେର୍ ରଖିନେମା, ଯେନ୍ଟା କି ଭଲସେ ସିଝି ଯିବା। ଆଉ ସିଝି ଗଲେ ଇ ଛତି ପୁରଗାର ଟେଷ୍ଟ ବଢ଼ିଆ ଆଏସି। ତ ଆପଣମାନେ ଦେଖିପାରୁଛନ୍, ଆମର 3ରୁ 5 ମିନିଟ୍ ଆଉ ଥରେ ହେଇଗଲାନ, ସେଥିର୍ଲାଗି ଆମେ ଇଟାକେ ଅଲଗେଇ ନେଲା। ଇହାନି ଆମେ ଦେଖିପାରମା କି ଇଟା ତାର୍ ମାନେ ତାର୍ ବତର୍ ଆସିଗଲାନ ବୋଲିକରି। ତ ଇହାନି ପୁରା ରେଡି ହେଇଗଲାନ। ଇହାନି ସୂତାମାନକୁ ଆମେ ଇହାନି ଖୁଲି ନେମା, ଆର୍ ଖୁଲି କରି ଆମର୍ କଦେଲ ପତରକେ ବି ସାଇଡ୍ କରି କରି ଆମେ ଛତିର ପୁରଗାକେ ଗୁଟେ ବର୍ତନରେ ରଖିନେମା। ତ ଦେଖିପାରୁଛନ୍, ପୁରା ଜବରଦସ୍ତ ବନି ଯାଇଛେ, ଯେନ୍ଟା କି ଛତି ପୁରଗା ବହୁତ ବଢ଼ିଆ ଲାଗ୍ସି। ପଖାଲେ ଖାଉନ୍ କି ଭାତେ ଖାଉନ୍ କି ରୁଟିରେ ଖାଉନ୍, ଇତାର ଟେଷ୍ଟ ଗୁଟେ ଅଲଗ ମଜା ଆଏ। ଯେନ୍ଟା ଗାଁ ଗହଲିରେ ଇତାର ବଢ଼ିଆ ତାର୍ ମାନେ ପୁରଗି ପାରସନ୍। ସେଥିର୍ ଲାଗି ଇ ରେସିପିଟା ଆପଣମାନେ ଘରେ ଥରେ ବନଉନ୍ ଆର୍ ଛତି ପୁରଗାକେ ଥରେ ଟେଷ୍ଟ କରୁନ୍, ଯେନ୍ଟା କି ବହୁତ ବଢ଼ିଆ ଟେଷ୍ଟି।